ଘିଚେ ନ। ପଣକା ପୁଣକି, ପଣକା ମାନେ ପ୍ୟାର କରା କରି ହଉଛନ୍ ରେ। ହଏ ରେ। ଏ ସମାରୁ, ସମାରୁ, ଏ ସମାରୁ। କେନ୍ତା ପ୍ୟାର କରା କରି ହଉଛନ୍ ରେ, ଏ ସମାରୁ। Oh no! ଏ ସମାରୁ ଶୁନ, ଏ ବୁଆଗୋ କେନ୍ତା। ଆବୋ ସମାରୁ, ଆବୋ ଏ ସମାରୁ। ଥାବୁ ବେଲେ ଉଠା। ଅପରା ଚିପରା ନି କର୍। ଚାଲ୍ ଉଠା। ଇବା, ହା ଲାଗବୋ। Oh no! ଚାଲ୍, ଚାଲ୍, ଚାଲ୍। ମାର୍ ଦୁ। କିଏ ଜାନେ ବୋ, ବେହୋସ୍ ହେଇଗଲା। ଆମେ ହେଟା ଦେଖୁଥିନୁ। ହେ କଥା ଛାଡ଼୍, ତୁଇ ଇତାକେ କାଁ କଲୁ ଯେ କହ। ଖୁଞ୍ଚାଟେ ପାଇଦେଲା ବୋ। ହଁ, ମୁଇଁ ତ ବେମରିଆଟା ଘିନି, ଗୁଟେ ଖୁଞ୍ଚାରେ ମରି ଯାଏତି। ଉଠ ତ, ଉଠ, ପହଲା ଉଠ। ଚାଲ, ଚାଲ, ଯାଉଁ, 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 ଯାଉଁ। ବାହାରୁ, ଭଲା। Oh no! ସେଟା ଯେନ୍ କଥାଟେ କହେମି ବୋଲୁଥିଲ, ହେଟା କହ ନ ବୋ, କାଣା କାଣା ଦେଖୁଥିଲ ଯେ? ହେଟା ପଣକା ଦୁଇ ପଟ ପ୍ୟାର କରାକରି ହଉଥିଲେ ବୋ। ପ୍ୟାର କରାକରି? ହଏ ବୋ। ସାନ ମନରେ। ହଁ। ହଏ ବୋ। ହଁ। ଆଚ୍ଛା, ଶୁନ ତ, ମୋର୍ ଗୁଟେ କଥା କହ। ହଁ, କହ, କହ। ହେ ସରକାର ସବୁକେ ବନ୍ଦ କରିଦେଲା। ହଁ। ଲେକିନ୍ ଇ ଟୁକେଲ୍ ଚକର୍ କେ କେନ୍ତା ବନ୍ଦ କରି ନି ପାରଲା? ପ୍ୟାର କରାକରି ସରକାରର୍ ହାତେ ନାଇଁ ନ ବୋ। ଆର୍ କାର୍ ହାତେ ସିନେ ବୋ? ପିଲା ଟୁକେଲ୍ ଯଦି ହଁ ବୋଇଲେ, ହଁ। ସରକାର ବି କିଛି ନି କରିପାରେ। ସରକାର କେ ବି ମାର୍ ପଡ଼ବା। ପଡ଼ବା। ଜାନଲୁ କି ନି? ଆବୋ ଲେଟ୍ ହେଇଗଲା ନ, ଯେନ୍ କି ଯିମା ବୋଲୁଥିଲୁ ନା, ପଲମୁ ଜଲଦି। ହଉ, ଚାଲ, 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 ଚାଲ। ଆବୋ ଆମେ ହେଆଡ଼େ, ଆବୋ ଆମେ ଯାସୁ। ଆମେ ଇଆଡ଼େ। ହେଆଡ଼େ ଯୋ ବୋଲଛୁ ଆର୍ ପଲଉଛୁ। ଉତରୁ ତ, ଉତରୁ। ଫେର୍ କାଁ ହେଲା ବୋ? ଆ, କହିଦେମି ଆ। ସେ ପଣକା ମାନେ କେନ୍ତା ପ୍ୟାର କରାକରି ହଉଥିଲେ। ଆମେ ବି ଯୋଉ ହେନ୍ତା ପ୍ୟାର କର୍ମା। ଫେର୍ ଗୁଟେ ଟୁକେଲ୍ କେ ଢୁଲି କ ପ୍ୟାର କର୍ମା। କରବୁ, କରବୁ। ଓ ବୋ, ତୁଇ ବସ୍ ତ, ତୁଇ ବସ୍, ତୁଇ ଫାଷ୍ଟ ବସ୍, ତୁଇ ବସ୍। ଇଏ ସମାରୁ। ହଁ। ଭୋକ୍ ଟେ କଲାନ ବୋ, କେନ୍ତା କର୍ମା? ହେ କଥା ନା ମୁଇଁ। Oh no! ଭୋକ୍ ଟେ କଲାନ। ମା କସମ ବୋ, ବନେରି ଯା ମତେ ଭୋକ୍ ଟେ କଲାନ। କେନ୍ତା କର୍ମା ବୋ? ଗଛ୍ ପତର। କାଁ ବୋଇଲ, କାଁ ବୋଇଲ? ହଁ। ତୁମେ ଭୋକ୍ କରିଛେ ବୋଲଛ? ହଁ। କା କାମ କହ? ପର୍ବତ ବାଲା ବି ଟାଡ଼ି ନେମି। ପର୍ବତ ଟାଡ଼ବାର୍ ନାଇଁ ନ। ତୁମେ 900 ଟଙ୍କାରେ ଜୀବନ ସାରା ଖାଇବ। କାଣା ବୋ? 900 ଟଙ୍କା? ଇଟା ମଉକା ମିଲି ଯାଉ, ବେଡ଼ା ବନଉମି ତାକି। 900 ଟଙ୍କାରେ ଜୀବନ ସାରା ଖାଏମା। ଜୀବନ ସାରା। ମନେ ପଇସା ଅଛି, ପଇସା ଅଛି। ସେ 100 ସବୁ ପକେଇଦେଲୁ। ଅଛି। ଅଛି କାଁ? Oh no! 900 ବେଲେ କେତେ ବୋ? ଏ, ତୁଇ ବେଡ଼ା ନି ହତ, 900 ବେଲେ ମୁଇଁ ଜାନିଛେଁ ଯେ। Oh no! ଇଟା 50। ଦେଖିବ ହୋ, ଇଟା 50। ହଁ। କେତେ? 61। ନାଇଁ। 51 ହୋ, ପାଠ ପୁଠି ନି ପଢ଼ିନେ। 51 ହୋ। 52, 52। 53, 54, 55, 56, 57, 58, 59, ହେଁ? ହଁ। 60। 60 ହେଲା। ହଁ, ଆର୍ ତୁମ ପହେଲା 60 କେ ଏତେକେ ଧର। ହଁ, 60 କେ ଧରନୁ। ହଁ, ଧରି ତ, ହେଲା। 61, 62, 63, Oh no! 65, 67, 68, 59। ହଁ, 59। 59 ପାଇଲ? ହଁ। ଦିଅ କାଣା ଯେ, ଦିଅ କାଣା ଯେ, ଦବ ଯେ। ଧର। ଇଠୁ ତମେ ଜୀବନ ସାରା ଖାଇ ପାରବ। ଦେଖ, ସକାଲୁ ଡିନର କରି ପାରବ, ରାତି ବି ଖାଇ ପାରବ, ହଁ। ଭିକ୍ ବି ମାଗି ପାରବ ଇଠୁ। ଠିକ୍ ଅଛି। ଯୋଉ ପଇସା ତ ମୋରଟା ମିଲିଗଲା, ଯୁଗାଡ଼ ହେଇଗଲା, ମୁଇଁ ଯାସି ନ ମୋର୍ କାମେ ମୁଇଁ। ଖାଲି ରେ ଦେଲା। ଖାଲି ବି ଦେଲା ଯେ ଲେପି ଯାଇଛେ। ହେଟା ତ ମୁଇଁ ବି କହୁଛି, ଖାଲି ରେ। Oh no! ଆମକୁ 1.5 ବ୍ୟାଟେରୀ ଚୁନା ଲଗେଇ ଦେଲା ଇ। 1.5 ବ୍ୟାଟେରୀ କେ ହାନି ଦମା। ତ ଇ ଥାଲି ଦିଟା ଆମେ ତ ସେ ଖାଇବାର ନା ସାନୁ ନା ଜୀବନ ସାରା ଖାଇବା। ଜୀବନ ସାରା ସବୁ ଠକି ନେଲା ବୋ ଆମକୁ। ଭିକ୍ ମଗେଇ କରବା ପଡ଼ବୋ। 1.5 ବ୍ୟାଟେରୀ, 1.5 ବ୍ୟାଟେରୀ ଚୁନା ଲଗେଇ ଦେଲା। 1.5 ବ୍ୟାଟେରୀ ଚୁନା ଲଗେଇ। କାଁ କର୍ମା ଯୋ? ହେଲା ବୋ। ତୁଇ ହେ ଟୁକେଲ୍ କେ ଲାଇନ୍ ନି ମାରବୁ। ତୁଇ ହେ ଟୁକେଲ୍ କେ ଲାଇନ୍ ନି ମାରବୁ। କାଁ ବୋଇଲୁ? ତୁଇ ହେ ଟୁକେଲ୍ କେ ଲାଇନ୍ ନି ମାରବୁ। ତୁଇ ହେ ଟୁକେଲ୍ ଲାଇନ୍ ନି ମାରବୁ। କାଁ ବୋଇଲୁ? ହେ ଟୁକେଲ୍ ଏଇ ଦିନୁ ତୋର ନୁହେଁ। ମତେ ଇ ମଝାରୁ ଗୁଟେ ଛାଡ଼ି ଦେଲା। ପିଲା ତ ପିଲା ଠିକ୍ କଲା। ଯେକରି ହେଲେ ସେ ଆମର ଗାଁ ଧାନ ମିଲ୍ ନ ହେଲେ ଛାଡ଼ି ଦେଲା। ମଝାରୁ ଗୁଟେ ଛାଡ଼ି ଦେଲା। ଇ ବୁଆ, ଏଛେନ୍ ମରିଗନି, ଏଛେନ୍ ମରିଗନି। ହେ ମା ଜଡ଼ା ମୁଡ଼ା, ସକାଲ ପାଇଲେ ତୋର ଘରେ ଘୁଷମି ନୁଡ଼ା। ଖାଲି ମୋର୍ ଗୁଟେ କଥା ଖାଲି ଶୁନ୍। ଖାଲି ମାର୍ ଖାଇବାର୍ ଲାଗି ନାଇଁ, ମାର୍ ସହେବାର୍ ଲାଗି ଟିକେ ଶକ୍ତି ଦେ। ପିଟବାର୍ ଦରକାର୍ ନାଇଁ ନ, ଖାଲି ସହେମି। ଶକ୍ତି ଦେ ମା। ଏ, ତୁଇ ମୋର୍ କଥା ବୁଝି ନି ପାରବାର୍। ତୋର୍ ସାଙ୍ଗେ ବି ମୋର୍ କଥା ହେବାର୍ ନାଇଁ। ମୋର୍ ବି ତୋର୍ ସାଙ୍ଗେ କଥା ଲାଗବାର୍ ନାଇଁ ନ, ଯାହା ହେବା ଇଥି ହେବା। ଏ, ମତେ ପିଟି ଦେବୁ। ଏ, ର, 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 ଏ, ର, ର, ର। ଅଟକୁ, ଅଟକୁ, ଏ, ଅଟକୁ। Oh no! ଅଟକୁ, ଅଟକୁ, ଅଟକୁ। ତୁଇ ମୋର୍ କଥା ବୁଝି ନି ପାରବାର୍। କାଣା ବୁଝି ନି ପାରବାର୍? ଏ, ହଁ। ମାର୍ ଧର୍ ଲାଗିକରି କିଛି ଲାଭ୍ ନାଇଁ ନ। ତୁଇ ମୋର୍ କଥା ନି ବୁଝବା। ହଁ, କହ। ଆଜ୍ ଦିନୁ ଆମେ ଦୁହେଁ ଜିଗିରି ଦୋସ୍ତ ହେମା ପରେ। ହଁ, ଠିକ୍ ଅଛେ। ତୁଇ କାଏଁ ମତେ ପିଟବୁ? ନାଇଁ, ନାଇଁ, ସେ ଡେଡ୍ ବ୍ୟାଟେରୀ ଯେନ୍ ଚୁନା ଲଗେଇ ଦେଇଥିଲା। ଦିଲ ଚାନ୍ସ ମୁଇଁ। ବୁଆ, ବୁଆ, ରହ, ମୋର୍ ଫୋନ୍ ଟେ ଆଲାମ ଦେଖସି। ଓହୋ, ସେ ସିରକର ଲଗେଇଛେ। ଠିକ୍ ଅଛେ। ହଁ, ହ୍ୟାଲୋ। ଆର୍ କାଣା ସେ? ଭଲ୍ ଭଲ୍। କାଲିର କଥାଟେ ଶୁନ୍। କାଲିର ସେଟା ଦ୍ୱିପହର ନି ଥିଲେ କେଁ, ଆଇଥିଲି। ଖାଇବାର୍ ବିଷୟରେ ଆଲୋଚନା କରୁଥିଲି। ଗନି ଆର୍ ଥାଲିଟା ଚୁନା ଲଗେଇ କରି ପଲେଇ ଆଇଲି। Oh no! ବଲ୍ ତ ମୁଇଁ ମଦ ପିଇବାର୍ ଲାଗି ପଇସା ଖୋଜୁଥିଲି, ମଦଟା ପାଏନି, ପଲେଇ ଆଇଲି। ଚୁନା ଲଗେଇଦେଲି। ବହୁତ ଚୁନା ଲଗେଇ। ବହୁତ ଚୁନା ଲଗଉଛେ। ହଁ, ମୁଇଁ ଯାଏସି ବୋ, ମୋର୍ ଅଜାର, ଅଜାର, ଅଜାର ପଇସା ଅଛେ ଆଜି। ଯାଏସି। ଇଆଡ଼େ ଆ, କାଇଁ ଯାଇଛୁ? ହଁ। ହଉ ଯା ଖାଲି ତୁ। ହଁ, ଖାଉଛୁ। ହଁ। ହଁ, ତୁଇ ବି ଆଜ୍ ସାଙ୍ଗେ ଖାଇଦେବୁ, ଆ। ଖାଇଦେବି। ସାଙ୍ଗେ କେ ଖାମା। ଯିମା, ଯା। ହଏ, ତୁଇ ବି ଆମର୍ ସାଙ୍ଗେ ଖାଇଦେବୁ। ଖାଇଦେବୁ। ଏ ବୁଆ, ମୁଇଁ ଚୁନା ଲଗେଇଦେଲି, ମତେ ଚୁନା। ବୁଆ, ଚୁନା ଲଗାବାରଟା ଭଲ୍ ନାଇଁ ସେ। ନିଜର୍ କାମେ ନିଜେ, ମୋର୍ କାମେ ମୁଇଁ ଯାଏସି। ଏ ବୁଆ। ହେନ୍ତା ଭାବିଦେଲ କେଁ? ଚୁନା ଲଗାବାର ଛାଡ଼ମି ତେଲ୍ ବୋଲଛ କେଁ? କୁକୁର୍ ଲେଞ୍ଜ କେବେ ଛାଡ଼ ହେଲା ନ? ଲଗାମି ତେଲ୍ ତମକୁ। ଏ ବୁଆ ଗୋ। ଆର୍ ଚୁନା ଲଗାବୁ? ଚୁନା ଲଗାବାର ଛାଡ଼ି ଦେମି, ପୁରା ଛାଡ଼ି ଦେମି। ଚୁନା ଲଗାବୁ?